ବେଲେ ତ ତାକର୍ ଦେଖା ଦର୍ଶନ ନାଇଁ ଯେ। କାଣା ବିକି ବୁକା ନାଇଁ ଜାନ କେଁ? ଇ ମାଝିଟା ସକାଲ ଧରମୁ କେଚର କେଚର କେଚର। ଆରେ ମତେ କାଠି ପାଏନ୍ କରି ଦେବୁ କି ନାଇଁ? କାଠି ଟିକେ ଯା, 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 ପାଏନ୍ ଟିକେ ଆନବୁ ଯା। ୱାରେ। ଆନ୍, ଆନ୍, ପାଏନ୍ ଟିକେ ଆନ୍। ତୁଚ୍ଛା ଖାଲି କେଚର କେଚର। ପାଏନ୍ ଗଲା। ଚାଲ୍, ଚାଲ୍, ଚାହା ପାଏନ୍ ଟିକେ ଦେ। ହେ, କୁଣି କୁଣା ଟିକେ ରେଡି କର ତ। ଯୁଗୁରେ ଯୁଗୁରା ଦେ। ଥୁ, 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 ଦେଖୁନ। ହଁ, ହଁ, ଯାଉଛେ, ଯାଉଛେ। ଦେ ତ ବୁହି ବୁହା ଦେ। ଆଜ୍ଞା ଫୁଲତୁଲି। ହଁ। ଇ କୁକୁରାମାନଙ୍କୁ ଦେଖୁଥିବୁ? ହଁ। ହେଁ? ହଁ। ଛେଲ୍ମାନଙ୍କୁ ଟିକେ ଦେଖୁଥିବୁ। ହଁ। ମୁଁ ଆଉଛେ। ହଁ ଗୋ, ଫିରଲା ବେଲେ ତୁନ୍ ଶାଗ୍ ଟିକେ କାଣା ଧରିକରି ଆଇଥିବ। ହଁ, ହଁ, ଆନମି ଯେ। ଆଗୋ ଦିଆଲି କୁଢ଼ି ରଖବ କେଁ, ଦିଆଲି କୁଢ଼ି? କଲସି ମାନେ ରଖବ କେଁ, ଦିଆଲି କଲସି? ଦିଆଲି କୁଢ଼ି, କୁଢ଼ି ନେଇ ଆସ। ହବ କଲସି ରଖବ କେଁ? ଦିଆଲି କଲସି ମାନେ ନେଇ ଆସ, କୁଢ଼ି ମାନେ ନେଇ ଆସ, କୁଢ଼ି। ହବ କୁଢ଼ି ନେଇ ଆସ। 10 ଟଙ୍କାକେ 12ଟା। ଏ ବାବୁ, କୁଢ଼ି ନିଅ କୁଢ଼ି, ଦିଆଲି କୁଢ଼ି ମାନେ ନେଇ ଆସ। ଏ ବାବୁ, ଦିଆଲି କୁଢ଼ି ମାନେ ନେଇ ଆସ, ଦିଆଲି କୁଢ଼ି। ଦିଆଲି କୁଢ଼ି ମାନେ ନେଇ ଆସ, ଦୀପ୍ ମାନେ ନେଇ ଆସ। କଥା ଲାଗଲାନ ରେ ବାବୁ ରେ, ବୁଲି ବୁଲି। କୁଢ଼ି ନେଇ ଆସ କୁଢ଼ି। କଲସି ମାନେ ନିଅ। ଦିଆଲି କରବ ନିଅ। କୁଢ଼ି ମାନେ ନିଅ। ଦୀପ୍ ଜାଲବ ନିଅ। କୁଢ଼ି ନେଇ ଆସ କୁଢ଼ି। ବାବୁ, କୁଢ଼ି ନେବୁ? ହେଁ? ଦେଖ ତ କେନ୍ତା ନେବୁ ଦେଖ। ଦେଖ। ନେ, କେତେ ପର୍ ନେବୁ? 10 ଟଙ୍କାକେ 11ଟା। ନେବୁ? ହଁ, ଦେଖ, ଇ ବଡ଼ଟା ଗୁଟେ ନେବୁ? ହଁ, ଦେ। ହଁ। ଯା, 10 ଟଙ୍କାଟେ ତୋର୍ ବାର୍ନୁ ମାଗି ଆନବୁ ଯା। ଏ ବାବୁ ଟିଙ୍କୁ, ହେଟା କାଁ କରୁଛୁ ବୋ? ଇ ଆମର୍ ମାର୍ବଲ ଲଗା ଘରେ ଇ ତୁଇ ମାଟିର୍ କୁଢ଼ି କାଁ କରବୁ ବୋ? ହାଇ ଦେ। ଆରେ ମାଟିର୍ କୁଢ଼ି ନେଇକରି କଲା କର୍ମା। ହାଇ ଦେ, ଚଲ୍। ମାର୍ବଲ ଲଗା ଘରେ ମୋର୍ ମାଟିର୍ କୁଢ଼ି। ଭାଙ୍ଗିଦେଲ ବାବୁ। ମୋର୍ ମାଟିର୍ କୁଢ଼ିକେ ଭାଙ୍ଗିଦେଲ। ଓ, ଠାକୁର ମାରୁ। ଓ। ଏ ବୁଆ, ଏତ୍କି ବେଲେ କାଁ କରୁଥିଲ ଗୋ? ମୁଇଁ କେତେବେଲୁ ବାଟ୍ ଦେଖୁଛେଁ, ତୁନ୍ ଶାଗ୍ ଧରିକରି ଆଉଥିବେ ବୋଲିକରି। ଧର୍, ଧର୍, ଧର୍। ତୁନ୍ ଶାଗ୍ କାଣା ଆନମି? ଏ ଦେଖ, ଇ ମାଟିର୍ ଜିନିଷ୍କେ ଆର୍ କିଏ ଭଲ୍ ବୋଲୁଛେ? ଦେଖ, ଗୁଟେ ପିଲା ଘିନିଥିଲା ଯେ ତାର୍ ବୁଆ କେଚେଡ଼େ ଦେଲା। ଆଜ୍ କାଲି ପରେ ମହମବତୀ ଆର୍ ଚିନା ମାଟିର ହେ ଜିନିଷ୍ ମାନକୁ ଇମାନେ ସଭେ ବ୍ୟବହାର୍ କଲେନ। ଆର୍ ଆମକୁ କିଏ ପଚରେ? ଇ ମାଟିର୍ ଜିନିଷ୍ ଆର୍ ନାଇଁ ଚଲେ ରେ ଫୁଲତୁଲି, ଇ ମାଟିର୍ ଜିନିଷ୍ ଆର୍ ନାଇଁ ଚଲେ ନ। ହେତି କେଁ ଦୁଃଖ ମନା କରୁଛ ଗୋ? ଆଜି ନା ହେଲେ କାଲ୍‌କେ ବିକ୍ରି ନା ହୁଏନ। ଆଗୋ ପଖାଲ ବରସେ ଖଅ ତ। ଓ, ଖାଇଦିଅ ଗୋ। ଭାତ ଟିକେ ଖାଇଦିଅ। ଆଜି ନା ହେଲେ କାଲ୍‌କେ ନା ବିକମା କେଁ? ଜୀବନ ଥିଲା ଜୀବିକା ଅଛେ। ଆଗ ଖାଇଦିଅ ତ। ଇ ମାଟିର୍ କୁଣ୍ଢି ନେଇକରି ଆମର୍ ମାର୍ବଲ ଲଗା ଘରେ ତୁଇ କଲା କରବୁ? ତୋର୍ ଲାଗି କେଡ଼େ କେଡ଼େ ସୁନ୍ଦର ମୋହନବତୀ ମାନେ ଆନିଛେଁ, ଆର୍ ସେ ବାଲ୍ ଲାଇଟ୍ ମାନେ ଆନିଛେଁ, ଆର୍ ଲୁଚି ବଲ୍ବ ଜଲେଇକରି ତ ଆମର୍ ଘର୍ ତ ଚିକମିକେଇ ନେମା ଓ। ଆରେ ମାଟିର୍ କୁଣ୍ଢି ନେଇକରି କଲା କର୍ମା? ଖାଇଦେ, ଚଲ୍। ହେଟା କାଣା ଭାବୁଛ ନ ଗୋ? ଆଜି ନା ହେଲେ କାଲ୍‌କେ ବିକମା ନ। ଆମର୍ କୁମ୍ହାର୍ ଚ କେଭେ ବନ୍ଦ ନାଇଁ ହୁଏ। ହଁ। ଗୋବିନ୍ଦ ଗୋବିନ୍ଦ ଗୋବିନ୍ଦ, ଅଯୁଗ ରୁଚି ମକ। ହଁ, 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 ହଁ। କହେମି କଥାଟେ, ଶୁନ୍। ଗୁଟେ ରାଏଜେ ଗୁଟେ ବୁଢ଼ୀଟେ ଥିଲା। ଗୁଟେ ରାଏଜେ ଗୁଟେ ରଜାଟେ ଥିଲା। ତାର୍ ନାଁ ଦଶରଥ ରଜା। ତାର୍ ବିରାଟ ସମ୍ପଦ ଥିଲା। ଆର୍ ତାର୍ ଚାରିଟା ପୁଅ ଥିଲେ। ଚାରିଟା ପୁଅ ଥୁଁ ଦୁଇଟା ପୁଅ ପିତୃସତ୍ୟ ପାଳନ କରି ଜଙ୍ଗଲକେ ଗଲେ। ରାମ ବଲବାର୍‌ଟା ଯେନ୍ ତାକର୍ ବଡ଼ଖା ପୁଅ ଥିଲା, ତାକର୍ ମାଇକିନା ତାକର୍ ସାଙ୍ଗେ ନେଇକରି ଯାଇଥିଲେ। ଗଲେ, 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 କିଛି ଦୂର ଜଙ୍ଗଲ ଭିତରେ ଗଲେ, ଯେନ୍ତା କି ସେନ ଗୁଟେ ଝାଟି ମାଟି ଗୁଟେ ଘର୍। ସତେ କଥା? ହଁ ଗୋ, ସତେ। ନାତି, ମୁଇଁ ବି ହେନ୍ତା ଗୁଟେ ମାଟି ଘର୍ ବନେଇକରି ରହୁଥିଲି। ହେମାନେ ବି ମାଟିର୍ ମନୁଷ୍, ମୁଇଁ ବି ମାଟିର୍ ମନୁଷ୍। ଏ ଘର୍ ଦୁଆରଟା ଦେଖୁଛୁ, ହେ ସବୁ ମାଟିର୍ ଲାଗି। ଇ ମାଟିର୍ ଧନୁ ମୁଇଁ ଏତ୍କି ଘର୍ ବନେଇଛେଁ। ହଁ। ମୁଇଁ ସେତ୍କି ବେଲେ କେନ୍ତି କରି ଦୀପାବଲି ମନଉଥିଲ? ହେ ତୋର୍ ଆଈ ସାଙ୍ଗେ ମାଏଟ୍ ଆନିକରି, କୁମ୍ଭି ଏଡ଼େ କୁମ୍ଭି ବନେଇକରି, ହେଁ? ଘର୍ ଘର୍ ବାଠୁମାନଙ୍କୁ ଦେଇକରି, କାଥିମାନଙ୍କୁ ବଲେ ଦଉଁ, ଆରୁ ଦୀପାବଲି ମାନୁ। ଜାନଲୁ ନାତି, ଯେ ଯଦି ମାଟି ଦୀପାବଲି ନାଇଁ କରେ, ଆର୍ ଦୀପାବଲି ନାଇଁ ଜାଲେ, ତାହାକେ ମହାପୁରୁ ଅନମଙ୍ଗଳ କରସନ୍। ଇ ମାଟିର୍ କୁମ୍ଭି ବନେଇକରି ମୋର୍ ବୁଆ ମା ଦୀପାବଲି ମନଉଥିଲେ। ଆଜି ସେ ମାଏଟ୍‌କେ ମୁଇଁ ଘୃଣା କରିଦେଲି। ମାଟିର୍ କୁମ୍ଭିକେ ମୁଇଁ ମୋର୍ ଛୁଆ ଆନନ୍ଦ ଲାଗି ମୁଇଁ ଭାଙ୍ଗିଦେଲି। ମୁଇଁ ଏଇଟା ଇହାଦେ ବୁଝିପାରୁଛେଁ, ମୁଇଁ କେଡ଼େଟେ ଭୁଲ୍ କଲି। କାଲ୍‌କେ ସକାଲୁ ବାବୁ ସାଙ୍ଗେ ଯାଇକରି ମାଟିର୍ କୁମ୍ଭି ଆନଲେ ପଡ଼େ। ଯେନ୍ତି ହେଲେ ଆନବାର୍ ପଡ଼େ। ଏ ବାବୁ ଟିଙ୍କୁ, ଆରେ ନା। କେନ୍, ତୁଇ ଯେନ୍ ପସନ୍ଦ କରିଥିଲୁ କୁମ୍ଭି, ଚାଲ୍, ନେଇଯିମା ଚାଲ୍। ଗଇବନ୍ ଛକେ ଯେନ୍ କୁମ୍ଭି ବିକସନ୍, ସେମାନଙ୍କର ଘର୍ କେନ୍ଟା? ହଁ, ଇ କୁମ୍ଭି ବିକି ନେସନ୍? ହଁ, ହଁ। ହଁ, ଏ ତ ଇ ପାଖେ ଅଛେ, ଆଜେ ମୋର୍ କାକା ଘର କୁମ୍ଭି ଯେନ୍ ବିକି ନେସନ୍, ସେ ପାଖେ ଅଛେ। କେନ୍ ଏଇଟା? ତୁମର ଘର ତ? ହଁ। ସାତ୍ ଇଞ୍ଚି ପାଖେ। ହଁ। ଚାଲ। ଗୋ। ଇଟା ସେ କୁମ୍ଭାର ଘର କେଁ? ହଁ, ହଁ। ଯେନ୍ ଗଇବନ ଛକେ ଯେନ୍ ବିକି ନେସନ୍? ହଁ, ହଁ। ଡାକି ନିଅ ତ, କୁଢ଼ି ଦି ପଟ ନେବାର ଅଛେ। ହଁ, ହଁ। ହଗୋ, ଏଇ ତ ଡାକୁଛନ୍ ବାବୁ ଗୁଟେ, ଆସ ତ। କାଁ ବୋଇଲୁ? ଏଇଟା ଡାକୁଛନ୍। ବୁଝଲୁ କାଁ ଫୁଲତୁଲି? ଆଜକାଲି ଇ ବଡ଼ ବଡ଼ ଲୁକିଆ ମାନେ ଇ ମାଟିର୍ କୁଢ଼ି କାଁ କରବେ? ଚିନା ମାଏଟ୍ ଆର୍ ମହମବତୀ ଜାଲିକରି ଘରକେ ଉଜଲ କରବେ। ମାର୍ବଲ ଘରେ ମାଟିର୍ ଦୀପ୍ କାଁ ହେବା? ଆମର୍ ମାଟିର୍ ମନୁଷକେ କିଏ ପଚରୁଛେ? ମୋର୍ ଭୁଲ ମୁଇଁ ବୁଝି ପାରିଛେଁ। ମତେ ଆର୍ ଛୋଟ୍ ନା କରନ, ମତେ ଆର୍ ହିଂସା ନା କରନ, ମୋର୍ ଭୁଲ ମୁଇଁ ବୁଝି ପାରିଛେଁ। ମତେ ତ ମାଫ କରିନିଅ। ହଁ ଗୋ, ଠିକ୍ କହୁଛ। ଖାଇ ଦେଇଛ, କିଛି ନାଇଁ କହ। ଯା। ସେମାନେ ତ ଆସିଛନ୍ ଆମର୍ ଘରକେ, କାଞ୍ଚି ନେବାର୍କେ। ଯା, ଯା ଫୁଲତୁଲି, ଆନବୁ ଯା। କୁଢ଼ି ପରଦୁ ଆନ, ଦେମା ବାବୁକେ। ଏ ବାବୁ, କୁଢ଼ି ନେବୁ? ହେଁ? ଆନ, ଆନ, ଆନ। ଏ ବାବୁ, ଇ ମାଟିର୍ କୁଢ଼ି ଥି ଦୀପ୍ ଜାଲସନ୍ ଆର୍ ଦୀପାବଲି ମାନସନ୍। ଧର୍, ଧର୍, ଧର୍। ବାବୁ ଘରକୁ ଦେ ଦେ। ଆର୍ ନେବୁ? ଏ ବାବୁ, ଯା, ଯା ରେ ବୁଆ, ଯା, ଯା। ଇ 200 ଟଙ୍କା ମୁଇଁ କାଁ କରମି ବାବୁ? ମୋର୍ ତ 30 ଟଙ୍କା ଏ। ମତେ 30 ଟଙ୍କା ଦଉନ୍। ଇ ପଇସା ମୁଇଁ ତମକୁ ନାଇଁ ଦେବା। ଇ ମାଟିର୍ ମୂଲ୍ୟ ମୁଇଁ ବୁଝି ପାରୁଛେଁ। ହେଥିର୍ ଲାଗି ଇ ପଇସା ତମକୁ ଖୁସିରେ ଦଉଛେଁ। ଇ ପଇସା ରଖ। ଇ ପଇସା ନାଇଁ ରଖଲେ ଜାନମି ଯେ ତୁମେ ମତେ ମାଫ ନାଇଁ କରି ବୋଲି। ଇ ପଇସା ରଖ। ଇ ପଇସା ଯେନ୍ତି ହେଲେ ତୁମେ ରଖ ପଇସା। ବାବୁ, ବୁଝଲେ ବାବୁ, ରାମ ମହାପୁରୁଷ ଯେନ୍ ଦିନ ଲଙ୍କାନୁ ଫିରି ଆଇଥିଲେ ଆମର୍ ଦେଶକେ, ସେ ଦିନ ଇ ମାଟିର୍ କୁଢ଼ିଥି ସଭେ ଦୀପ୍ ଜାଲିକିରି ଦୀପାବଲି ମାନିଥିଲେ। ଆସ, ଆମେ ସଭେ ଯାକି ଇ ମାଟିର୍ କୁଢ଼ିଥି ଦୀପ୍ ଜାଲିକିରି ଦୀପାବଲି ମାନମା।